ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ? ତ ଆଶା କରୁଛେଁ ସଭେ ଭଲ୍ ଥିବ। ତ ସ୍ୱାଗତ କରୁଛେଁ ଫେରି ଥରେ ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଦେଖିପାରବ, ଆମେ ଟ୍ରାକ୍ଟରରେ କାମ ଆଇଛୁଁ, ଇଟା ଏନେ ବାଏଲ ମାରୁଛୁଁ। ଦେଖିପାରବ ଇଟା। ଦେଖ ଇଟା କେନ୍ତା ଆମେ ବେଲଚା ମାରସୁଁ ଯେ। ଇଟା ଆମର୍ ଡେଲିର କାମ ହେ, ବୁଝଲ କି ନାଇଁ? ଆମେ ଟ୍ରାକ୍ଟରରେ କାମ କରସୁଁ। ତ ଦେଖିପାରବ, ଇଟା ଏତ୍କି ଲୋଡ୍ ହେଇଛେ ଅଧା। ଦେଖ କେନ୍ତା କାମ କରସୁଁ ଯେ ଆମେ ବେଲଚା ଧରିକିରା। ଖୁବ୍ ହେଇଯିବା ବେ, ନେ? ପକେଇ ଦେ। ନି ଠକବାରୁ। ଦେଖବ, ଏନେ ନୂଆ ଲେଖେ ପାଏନ୍ ଅଛେ, ମୁଡ଼ା ଲେଖେ ପୁରା। ଏନେ ଧୋଇ ଆସୁଁ। ଏଖନର୍ ଖରାଟା ଏନ୍ତା ହେ, ବୁଝଲ କି ନି, ପୁରା ଯଦି 5 ମିନିଟ୍ ବି ଖାଡ଼ା ହେଇଦେବ ହେଲେ ପୁରା ଦେହେ ଗଦିକିରା ପୁରା ଗାଧି ପକାବ ହେଲା। କାଁ କରବ କହ, ଏନ୍ତା ହେସି ଏଖନର୍ ଦଶରା ମାସର୍ ଖରା। ତ ମୁଇଁ ଗୁଟେ କଥା କହେବାର୍ ଲାଗି ଚାହେଁସି ସବକେ ଯେ, ମାନେ ଯେତ୍କି ବି ମୋର୍ ଭିଡ଼ିଓ ଦେଖଲ ସବୁ କେନ୍ତି ଫୁଟବଲ୍ ଦେଖି, କେନ୍ତି ମାନେ ଏନ୍ଜୟ ହେନ୍ତା ଭିଡ଼ିଓ ଦେଖିଛ। ବାକି ମୁଇଁ ସତ୍ କହେବି ହେଲେ ମୁଇଁ ଟ୍ରାକ୍ଟରରେ ଲେବର୍ କାମ୍ କରସି, ଲେବର୍ ବୋଲେ ଟ୍ରାକ୍ଟର ବି ଚଲାସି ଯାଏ। ତ ଏଖନ୍ ସାର୍ଲୁ ଇଟା ଏଖନ୍ ସବୁ ଟ୍ରିପ୍, ଆଉ ଏଖନ୍ ଦେଖ ଗାଡ଼ି ଉପରେ ମୁଇଁ ବସିଛେଁ। ନା ଭିଡ଼ିଓ ଦେଖୁଛ ବାକି ସବସ୍କ୍ରାଇବ୍ ନି କରବାର୍, ଯଦି ଭିଡ଼ିଓଟା ଭଲ୍ ଲାଗବା ହେଲେ ସବସ୍କ୍ରାଇବ୍ କରବ। ନା ଭିଡ଼ିଓଟା ଏତ୍କି ବନାମା।